ହାଏ ଫ୍ରେଣ୍ଡସ୍, ଦେଖୁନ୍ ଇଟା ତଲ୍ ଆଡ଼ର୍ ସିନ୍ଟେ। ପୁରା କେନ୍ତା ପାଏନ୍ ଆସୁଛେ ଦେଖୁନ୍, ଆଉ ଟିକେ ପାଖ୍କେ ଯାଇକରି ଦେଖମା। ଆଉ ଗାଡ଼ି ଗୁଡ଼ା ବି ଥୁଆ ହେଇଛେ। ଦେଖୁନ୍ ଇଟା ବାଡ଼ା ବୁଡ଼ି ଇଟା ଦେଇ ଦେଇଛନ୍, ଛିଙ୍ଗଲି କରି ଯିବାର୍ ପଡୁଛେ। ପାଖ୍କେ ଟିକେ ଯାଇକରି ଦେଖମା କେନ୍ତା ଅଛେ ଯେ। ଦେଖୁନ୍ ଇଟା, ଆଉ ସବୁ ଦେଖୁଛନ୍ ବି, ଗାଧଉଛନ୍ ବି, ମଜା ପୁରା ମସ୍ତି କରୁଛନ୍। ଇଟା ଦେଖି ପାରୁଥିବେ, କାମ୍ ଧାମ୍ ଚାଲିଛେ, ଗାଡ଼ି ମାନେ ସବୁ ଥୁଆ ହେଇଛେ। ଗେଟ୍ ମାନେ ଦେଖି ପାରୁଥିବେ କେତେଟା ଖୁଲା ହେଇଛେ। ପୁରା ଥଣ୍ଡା ପବନରେ ବା ବା କି ମଜା ଲାଗୁଛେ, ପୁରା ମସ୍ତ ଲାଗୁଛେ। ଦେଖୁନ୍, ପାଏନ୍ କେନ୍ତା ଯାଉଛେ ଦେଖୁନ୍। ହୁଏତ ଗେଟ୍ ଖୋଲି ଦେଇଛନ୍, ତାର୍ ସାଉଣ୍ଡର ଲାଗି ମୋର୍ ଭଏସ୍ ଆସି ନି ପାରେ। ବହୁତ ସାଉଣ୍ଡ ହଉଛେ, ପାନିର ଆବାଜ ହଉଛେ। ଦେଖୁନ୍। ଦେଖୁନ୍, ଇଟା ପୁରା ଗେଟ୍ର ତଲେ ଅଛେଁ ମୁଇଁ। ପୁରା ମସ୍ତ ଲାଗୁଛେ, ହାୱା ପୁରା ମାରୁଛେ। କୁଲର୍ରେ ଯେନ୍ତା ପଙ୍ଖା ଚଲଲେ ତାର୍ ତା ମାନେ ପାଏନ୍ ଟିକେ ଟିକେ ନି ଆସି କେଁ, ହେନ୍ତା ପୁରା ଆସୁଛେ, ମୁହେଁ ବାଜୁଛେ, ପୁରା ମସ୍ତ ଲାଗୁଛେ। ଦେଖୁନ୍, ଦେଖୁଥିବେ। ଇଆଡ଼ୁ ବି ଦେଖୁଛନ୍ ତାରେ, ପୁରା ଏକ ନମ୍ବର ଅଛେ। ଆସିକରି ବୁଲିକରି ପୁରା ଖୁସ୍ ଲାଗୁଛେ। ଦେଖୁନ୍, ଭିଡିଓଟା ଲମ୍ବା ହେଇଯାଉଛେ, ଏଥିରେ ବନ୍ଦ କର୍ମା ଦୋସ୍ତ। ଆଉ ଫେର୍ ଆସ୍ମା କେଭେ କେଭେ ସୁଟିଂ କରବାର୍ ଲାଗି, ନୂଆ ସିନ୍ ଫିନ୍ ମିଲବା ବେଲେ ସୁଟିଂ ସାଟିଂ କର୍ମା ଟିକେ ଆପଣଙ୍କର ପାସ୍କେ ପହଞ୍ଚାବାର୍ ଲାଗି। ଠିକ୍ ଅଛେ ଦୋସ୍ତ, ଭିଡିଓ ଏଥିରେ ମୁଇଁ ରଖୁଛେଁ। ଜୁହାର, ନମସ୍କାର।